ମୋର୍ ଗୋଡ଼ ଢୁକି ଯାଇଥିଲା ନ। ଆରେ ଏଇଟା ହିଡ୍ ହେ, ଏଇଟା ପୁରା ହିଡ୍ ହେ, ହିଡ୍ ହେ ପୁରା। ତ ସାଙ୍ଗମାନେ, ଘରକେ ଯିବା ଗଲା ବେଲକେ ରାସ୍ତାରେ ଗୁଟେ ପଡ଼ିଗଲା ଏନ୍ତା ଗୁଟେ ଜାଗାଟେ, ଦେଖବେ ବୋଲେ ଘବରେଇ ଯିବେ। ବଢ଼ିଆ ରାସ୍ତାଟେ ପାଇଛୁଁ, ଅଫରୋଡିଂ ରାସ୍ତାଟେ। ଦେଖ କେନ୍ତା ଭିତରେ ମୋର୍ ଗାଡ଼ି ଢୁକଉଛେ। ଲେକିନ୍ ବର୍ଷା ବୁର୍ଷି କଲେ ଚଢ଼େଲାକେ ମୁସ୍କିଲ ହେଇଯିବା। କେନ୍ତା ଡେଞ୍ଜର ରାସ୍ତାରେ ଢୁକୁଛେ ଦେଖୁଛ ମୋର୍ ଗାଡ଼ି। ଯିବା ତ? ବାଃ, ଲାଗୁଛେ ଯେନ ପୁରା ଆଡଭେଞ୍ଚର ବାଗି ଲାଗୁଛେ ପୁରା। କେନ୍ତା ଭିତରେ ଆଣିଛେ ଦେଖୁଛ? ଏନ୍ତା ଲାଗୁଛେ ମୋର୍ ଗାଡ଼ିର ପମ୍ପ କମିଗଲା, ସେ ଲଟା ମାନେ ଲାଗି ଯାଉଛେ। ଦେଖୁ ତ, ଭିଡ଼ିଓକେ ଦେଖୁ ତ, ସ୍କିପ୍ ନାଇଁ କର। କେତେ ମେହନତରେ ମୁଇଁ ଗାଡ଼ିକେ ଭିତରକେ ଢୁକେଇଛେଁ। ଗୁଟେ ହେନ୍ତା ସିନ୍ଟେ ମୁଇଁ ପାଇଛେଁ। ମୋର୍ ଗୋଡ଼ ଢୁକି ଯାଇଥିଲା ନ। ଆରେ ଏଇଟା ହିଡ୍ ହେ, ଏଇଟା ପୁରା ହିଡ୍ ହେ, ହିଡ୍ ହେ ପୁରା। ତ ସାଙ୍ଗମାନେ ଦେଖ, ଦେଖଲ ପାହାଡ଼ ଦେଖୁଛ କେନ୍ତା ହେଇଛେ, କେନ୍ତା ହେଇଛେ ପାହାଡ଼ ଦେଖୁଛ। ତ ସାଙ୍ଗମାନେ କୁହ, ଇ ଜାଗାଟା କେନ୍ତା ଲାଗୁଛେ? ଏନ୍ତା ତୁମେ ମାନେ ପାଇବ କେଁ, ଯେନ୍ ମାନେ ବାଇକର୍ସ, ରାଇଡର୍ସ, ଏନ୍ତା ଜାଗା ପାଇବ? ଲେକିନ୍ ହେ ଉପରେ ରୋଡଟା ଅଛେ ପୁରା, ହେ ଉପରେ, ହେତ୍କି ଉପରୁ କାର ସବୁ ବସ୍ ମାନେ ଯାଉଛେ। ଲେକିନ୍ ଆମେ ତଲ ଆଡ଼ୁ ଆସିଛୁ, ସେ ତଲେ ତଲେ ବୁଟା ଆଡ଼ୁ ଦେଖଲେ କେନ୍ତା ଲାଗୁଛେ? ଆଉ ମୋର୍ ମେହନତ କୁହ ନାଇଁ, ମେହନତ କରଲି ଫିର୍ ବି, ଲେକିନ୍ ଟିକେ ଗୋଡ଼ ଥାପଲା ବେଲକେ ଢୁକି ଯାଉଥିଲା, ଟିକେ ୱାନ୍ ସାଇଡ଼୍ ଥିଲା ନାଲି ବାଗିଟା। ତ କେନ୍ତା ଲାଗଲା କୁହ, ଇ ସିନ୍ ଦେଖିକିରି?